ହ୍ୟାଲୋ, ହାଇ ସାଙ୍ଗମାନେ, ନମସ୍କାର। ମୁଇଁ ଆସିଗଲି ନା ଆପଣମାନଙ୍କର ଲାଗି ଗୋଟେ ନୂଆ ଭିଡିଓଟେ ନେଇକରି। ଆଜି ଭିଡିଓରେ ମୁଇଁ ଆଜିକାଲି ପିଲାମନର ଆର୍ ଟୁକିଲ ମନର ବିଷୟରେ କିଛି କହିବି, ଯେନ୍ଟା କି ଆଜିକାଲି ଯେନ୍ ଇନଷ୍ଟାଗ୍ରାମରେ ବୁଝଲ କି ନି, ତା ହାତ ଗୋଡ କିଛି ନି ଥି, ସେନ୍ତି ଶାୟରୀ ମାନେ ମାରବେ କି ତାର କଥାର ମତଲବ ବି ନି ଥି, ଏନ୍ତି ଶାୟରୀ ମାନେ ମାରବେ, ବୁଝଲ କି ନି? ତ ମୁଇଁ ତମମାନକେ ଦେଖେବି। ଦେଖାବା ଆଗରୁ ତମେ ଯଦି ଭିଡିଓରେ ନୂଆରେ ଆସିଛ ବେଲେ ପ୍ଲିଜ ଲାଇକ୍, ସେୟାର, ସବସ୍କ୍ରାଇବ ନିହାତି କରବ। ତ ବେଶୀ ଦେରି ନାଇଁ କରି କରି ମୁଇଁ ଚାଲ ସେମନକେ ଭେଟେଇ ଦେସି ତମମାନକେ, ବୁଝଲ କି ନି? आइए देखते हैं, मजा आएगा ये। ମୁଁ କେଡେ ପରମ ମାଇକିଆ, ଏ କଥା ସମସ୍ତେ ଜାଣିଛନ୍ତି। ହେଁ? କାଏଁ ବୋଲୁଛୁ ରେ ଭଗବାନା? କାଏଁ ବୋଲୁଛୁ? ଟିକେ ସୋର ସୁରା ଅଛେ କି ନି? ଟିକେ ହାତ ଗୋଡ ଅଛି କି ନି? ହେଁ? ଶୁନ ବୋ, ଶୁନ, କାଏଁ ବୋଲୁଛେ, ଶୁନ। ଫିର ବି କିଛି ମଦୁଆ ପୁଦି ଲୋକ ଗୁଡଛେଡି ପିଲା ଯାକ ଅଛନ୍ତି, ସେମାନେ ପୁଣି ମତେ ରଖୁଛନ୍ତି ଟାର୍ଗେଟ। ବୁଢାଗେର ପିଲା ଯାକ କେବେ ଆସି ହାତ ଲଗो ରେ ମା, ଇଏ ପୂର୍ବତନ ଡକ୍ଟର ଲେଖବ ତମର ଡେଥ ସାର୍ଟିଫିକେଟ। कौन है ये लोग? कहाँ से आते हैं ये? ଦେଖଲ, ମୁଇଁ କହିଲି କି ନି, ଇମାନେ ଖାଲି, ବୁଝଲ କି ନି, ସହଜେ ବିନ୍ ସୋରେ, ବିନ୍ ଫୋକଟ ନେ, ବୁଝଲ କି ନି, ଖାଲି ଶାୟରୀ ନାଁରେ ଇରା ଖାଲି ହଗୁଛନ୍, ବୁଝଲ କି ନି? सही पकड़े हैं। ତମେ ଶୁନଲ, ଇଥିରେ କିଛି ହାତ ଗୋଡ ଅଛେ କେଁ? ଇ ଶାୟରୀର କିଛି ନାଁ ଗାଁ ଅଛେ କେଁ? କୁହନୁ ତମେ, ହେଁ? ଆର୍ ଫେର୍ ସେ ଶାୟରୀ କାଣା ମାରୁଛ, ହେଁ? ଶାୟରୀ କାଣା ମାରୁଛେ ତମେ ଶୁନି ପାରୁଛ ତ? ଯଦି କରି ଅଲଗା ଲୋକ ତମେ ଯଦି କହିବ, ତୋର ମା କି ଗେବି, ଇଟା ଗୋଟେ ଅଲଗା ଧାରଣା ଦିସ୍। ଆର୍ ତୋର ମା କି ଗେବି ବେଲେ ସେଟା ଗୋଟେ ବୁଝି ପାରୁଛ କି ନି? ଆର୍ ମା ଗିଏ ବେଲେ, ଆରେ ଭକୁଆ ପୁଦି, ତୁଇ ଯେନ୍ କଥା କହୁଛୁ, ଟିକେ ସୋର ସୁରା ଅଛି କି ନି, ହେଁ? କି କେନ ପାଞ୍ଚ ପୂଜା କେନ୍ ଫ୍ରିରେ ଦେଲା ଯେ ମାରି କର ଆସଲୁ ଆରି ତୁଇ କଥା କହୁଛୁ, ହେଁ? ତୋର ହାଲତ ଦେଖିଲେ ତ ଆଡ଼େ 40 କିଲୋ, ତୁଇ କାହାକେ ମାରବୁ ଆର୍ ହସ୍ପିଟାଲ ପଠେଇବୁ, ବୁଝଲୁ କି ନି? ତୋକେ କିଏ ଥାପଡ଼େ ଦେବା ବେଲେ ଗୋଟେ ଗଡୁ ପାଏନ୍ ପିଇବୁ ପରା ଲାଗୁଛେ। ଆର୍ ତୋର କଥା, ଏ ଭାଇ ମାନେ ତମେ ସତ୍ କଥା କୁହ, ମା ଗିଆ ବେଲେ କାଣା କୁହାଯିସି ତମେ ଜାନି ପାରୁଛ ତ? ନିଜର ମା କେ ଯେ କରସି, ବୋଲେ ତୁଇ ତୋର ମା କେ କରୁଛୁ କେଁ? गजब बेइज्जती है। ତ ଲାଜ ଲୁଜା ଅଛେ କି ନି ରେ, ଭକୁଆ ପୁଦି, ହେଁ? ସୋର ସୁରା ଅଛେ କି ନି? ସ୍କୁଲ ଯାଇଥିଲୁ କି ନି ନା? କି ତୋର ମା ବୁଆ ତୋକେ ନାଇଁ ଶିଖେଇଥି କେଁ ସାନ୍ଟା ବେଲେ, ହେଁ? ବିନା କଣ୍ଡମର ଛୁଆ। ଯେନ୍ କଥା କହୁଛୁ ଯେ ଟିକେ ସୋର ସୁରା ଥିଲା ପରା କଥା କହିଛୁ କି ନି, ହେଁ? ଇନଷ୍ଟାଗ୍ରାମରେ ଭାଇରାଲ ହେବା ଲାଗି ଆଇଛେ ଭକୁଆ ବାଟା। ତମେ କୁହ ଭାଇ ମାନେ, ଇଟା ଭଲ୍ କଥା କହୁଛେ କି ଖରାପ କଥା, ତମେ ନିଜେ ଅନୁବାଦ କର, ବୁଝଲ କି ନି? ଏନ୍ତି ପିଲାମାନେ, ବୁଝଲ କି ନି, ଟଙ୍କା ଗୋଟେ ନେଇଥିବା, ଭାଙ୍ଗ ଖଣେ ମାଙ୍ଗବା, ଦେଇନୁ ଗା ଦାଦା, ମକେ ଟିକେ ଭାଙ୍ଗ ଟିକେ ଦେଇନୁ ଗା, ଭାଙ୍ଗ ଟିକେ ଖାଇବି ଆଜି ପଇସା। बहुत तेज हो रहा है, बहुत तेज हो रहा साला। रुको जरा, सबर करो। ହେଁ? ପୁଡ଼ିଆ ନିଙ୍ଗେ ବେଲେ ଲୋକକେ ପୁଡ଼ିଆ ମାଗି ବୁଲବେ। ଦେନୁ ଆଡ଼େ, ମୋର୍ ଲଗେ ଆଜି ପଇସା ନି। ହେଁ? ଏନ୍ତି ପିଲାମାନେ କେନ୍ ଲୋକର ଫଟା ଟୁଟା ପାଉଛୁ, କେନ୍ ଲୋକ ହିଟି ପଲାଟା ଭେଟଲା ହାରି ପିଲା କି କେନ୍ତା ଯେ ଆସଲା ହାରି ଇଟା ଭେଷଣ ମାରୁଛେ ଭକୁଆ ବାଟା। तेरा तो गेम बजाना पड़ेगा। ଟିକେ ଦିମାଗର ଇସ୍ତେମାଲ କର ରେ, କାଣା କହୁଛ ତମମାନେ, ବୁଝଲ କି? ତ ଇଟା ତ ଗଲା ଗୋଟେ ଭକୁଆ ବାଣ୍ଡା। ଆର୍ ଗୋଟେ ମୁଇଁ ତମକେ ଦେଖୁଛେ, ବୁଝଲ କି ନି? ଲାଷ୍ଟରେ ସରପ୍ରାଇଜ ଅଛେ ତମର ଲାଗି। ତ ସେଟା କଣ୍ଟିନ୍ୟୁ ଦେଖବା ବେଲେ ଜାନବ। ତ ଆର୍ ଗୋଟେ କେ ଦେଖୁଁ ତ ଛନକ। ଚାଲ। अभी मजा आएगा ना भिड़ू। ରେ ଗେହି, ଗଲା ବର୍ଷେ କିରିୟା ଦେଲୁ, ଆର୍ ଆଏବାର ବର୍ଷେ 15ଟା ପିଲା ଲଗେ ଗିହା ଖେଇକରି ମତେ ଭୁଲି ଗଲୁ। ଘୁଡ଼ା ଗେହି, ତୋର ପୁଇତି ତିନ୍ ପଢ଼େ ପିଟମି, ତିନ୍ ପଢ଼େ। चले, एक काम कर, 200 रुपया दे और 50 रुपया काट ओवर एक्टिंग के वजह। ତାଲି ଗୁଟେ ମାର ବୋ, ତାଲି ଗୁଟେ ମାର ବୋ। ବାବୁ, ତୋର ମା କେ ବି ଏନ୍ତି କରି ରେସ୍ପେକ୍ଟ ଦେସୁ କେଁ? ଯେନ୍ତି ତୁଇ ପଣି ମାରବି ନି ବୋଲଛୁ କି, ଭାଇ ମାନେ, ତାର ମା କେ ବି ଅଛେ ବୋ, ବୁଝଲ କି ନି? ଟିକେ ବୁଝେଇ ଦବ ଇତାକେ ବିଚରାକେ, ବୁଝଲ କି ନି? बेकार है भैया, मैं तो टूट गया, टूट गया मैं तो अब। ଆରେ ଭକୁଆ ବାଣ୍ଡା, ତୋର ମା କେ ନି ଥିଲେ, ତୋର ବହିନ କେ ନି ଥିଲେ, ତୁଇ ଅଲଗା ଲୋକ କେ ସେ କଥା କହିତେ ବେଲେ ହେତା। ବ୍ରେକଅପ୍ ତ ହେଲା, ହେଁ? ବୁଝଲୁ କି ନି? ତ ବ୍ରେକଅପ୍ ହେଲା ଯେ ଗୋଟେ ତରିକା ଥିସି ଗୋଟେ ଲୋକ କେ କହିବା ଲାଗି, ବୁଝଲୁ କି ନି, ହେଁ? ये फंस गया सीएम। ତୁଇ ଯଦି କରି ଯଦି ଭାଇରାଲ ହେବା ଲାଗି ତୁଇ ଚାହୁଁଛୁ, ବୁଝଲୁ କି ନି? ତ ଇ ଶାୟରୀ ଟିକେ ତୋର ମା ଲଗେ ଟିକେ ଯିବୁ ଆର୍ ମାରବୁ, ବୁଝଲୁ କି ନି? ଆର୍ ଅଧିକ ଭାଇରାଲ ହେଇଯିବୁ ଏକ ଦିନରେ, ବୁଝଲୁ କି ନି? ତୋର ମିଲିୟନ ପାର ନାଇଁ ହେଲା ବେଲେ, ବୁଝଲୁ କି ନି? ତୋର କାନି କାନ୍ଦି କି ନି? କାନ କାଟି ଦେବି ବୋ, ସାଙ୍ଗମାନେ। ସାବାସ୍। ଇଟା ଯଦି କହିଦେବ, ତାର ମା ଲଗେ ଟିକେ ଯାଇକରି ଇ ଶାୟରୀଟା ମାରବା ବୁଝଲ କି ନି, ତାର ଗର୍ଲଫ୍ରେଣ୍ଡ। ଲାଜ ଲୁଜା ଲାଗୁଛେ କି ନି ରେ, ଫକଟ ରାମ ଗିରଧାରୀ, ହେଁ? ତିରପୁର ପୁରା ଯା, କମା କୁମି କର। ଆର୍ ବନେ ବନେ ଟୁକିଲ ଟୁକାଲ ଗୁଟେ ବିହା ହ। ଇ ଧନ୍ଦା ଚକର ନେ ନି ପଡ, ବୁଝଲୁ କି ନି? ଆଚ୍ଛା। ଏନ୍ତି କରି କେତେ ଟୁକିଲ କାଟି ଦି କରି ଗଲେ ନା, ବୁଝଲୁ କି ନି? ଆର୍ ତୁଇ ଆସଲୁ ଆର୍ ଇ ଲୋକ ଭାଷଣ ମାରୁଛୁ, ଭକୁଆ ପୁଦି, ହେଁ? ଆର୍ ଶାୟରୀ ଯେନ୍ ମାରୁଛୁ ଯେ, ହେଁ? ତାର ହାତ ଗୋଡ଼ ଅଛି କି ନି? ଲାଷ୍ଟ ରେ ତୋର ବହେନ ବି ସେ ଶାୟରୀ କେ ଦେଖବା, ବୁଝଲୁ କି ନି? ये मार! मार उसका खोपड़ी तोड़ साले का, मार! ତୋର ବହେନ କେ ଯେନ୍ ଶିଖଉଛୁ ଯେ, ହେଟା ବି କେନ୍ ପିଲା ତୋର ବହେନ କେ ବି କହେବା, ବୁଝଲୁ କି ନି? तू समझा? हाँ। नहीं, तू समझा नहीं। ତ ଦେଖି ଚାହିଁ କରି କହିବୁ ଲୋକ କେ, ବୁଝଲୁ କି ନି? ଭକୁଆ ବାଣ୍ଡ, ମୂର୍ଖ ପୁଦି। म्यूजिक। ପାଠ ପୁଟା ପଢ ରେ ବୋଇଲା ତମର ବୁଆ, ବୁଝଲ କି ନି? ପାଠ ପୁଟା ନି ପଢଲ କି ନି, ଏନ୍ତି ହଉଛ ବିନା କଣ୍ଡମ ର ଛୁଆ ମାନେ। ଯୋଉ ଟୋକାମାନେ ନିଜ ଗାର୍ଲଫ୍ରେଣ୍ଡକୁ କୁହନ୍ତି ଧନ, ମୁଁ ତମ ପାଇଁ ଆକାଶରୁ ଚାନ୍ଦ ତାରା ତୋଳି ଆଣିବି। ଆଜ୍ଞା, ବିଶ୍ୱାସ କରିବେନି, 2 ବର୍ଷ ପରେ ମୁଁ ସେଇ ଟୋକାମାନଙ୍କୁ ଛାତ ଉପରେ ମାଇକିନା ମାନଙ୍କ ସାୟା ବ୍ଲାଉଜ ତୋଳୁଥିବାର ଦେଖିଛି। ଆଚ୍ଛା, ଆମକେ ଶିଖଉଛୁ, ହେଁ? ଶାୟରୀ ମରାତି ଆମକେ ଶିଖଉଛୁ, ହେଁ? ତୋର ମୁହଁ ଦେଖ ରେ, ତୋର ମୁହଁ ଦେଖ। ତ ତୋର ଲାଗି ପଦେ, ସାଙ୍ଗମାନେ ଟିକେ ଶୁଣ ଧ୍ୟାନ ଦେଇକରି, ବୁଝଲ? ଯେନ୍ ଟୁକିଲ ମାନେ କହିସନ୍ କି, ବାବୁ, ତମର ଛଡ଼ା ଆର୍ କିଏ ନି ନା ମୋର୍ ଜିନ୍ଦଗିରେ, ବାବୁ, ତମର ଛଡ଼ା ଆର୍ ମୁଇଁ କାହାକେ ଲଭ୍ ନି କରବାର୍। ସେ ଟୁକିଲ ମାନେ ଦୁଇ ଦୁଇଟା ମୋବାଇଲ ରଖିକରି ଗୋଟେ ସାଙ୍ଗେ କଲ୍ ରେ ଆର୍ ଗୋଟେ ସାଙ୍ଗେ ଚାଟ୍ ରେ ଖେଲୁଥିସନ୍, ଆର୍ ଗୋଟେ କେ ଗାଁ ରେ ରଖିଥିସନ୍। ଜଗିଆ। ଇ ଗିଏସି ସକାଲେ, ଏ ଗିଏସି ପହରେ, ଏ ଗିଏସି ରାତି। ଆର୍ ତମମାନେ ଆମକେ ଶିଖାବ ନେ, କେନ୍ତା କରସି ବୋଲି କରି। शाबाश बेटा, बहुत बढ़िया। ତମମାନେ ଯେନ୍ତା କାଟସ କି ନି, ଆମେ ତାରୁ ଅଧିକା କାଟି ଜାନସୁଁ ଲୋକ, ବଟ୍ ଆମେ ଲିମିଟ ରେ, ଆର୍ ତମେ ଅନଲିମିଟ ରେ। କେଁ କାଜେ କି ତମର ଇନ ନେଇ ନା, ବୁଝଲ କି ନି? देखा आपने लापरवाही का नतीजा है। ସତ୍ କହିଲି କି ନି, ହେଁ? ତମେ ଦେଖିଛ ପିଲାମାନେ ଦୁଇଟା ତିନିଟା ମୋବାଇଲ ଧରବାଟା କେବେ ଦେଖିଛ କି? ଟାଉନ ରେ ତମେ ଯେସ ୟା ଗଏଁଲି ଗାଁରେ ଯେନ ବି ଟୁକିଲ ମାନେ ଅଧିକାଂଶ ଦୁଇ ଦୁଇଟା ମୋବାଇଲ ଏନି ଟାଇମ ଧରଥିସନ୍। ତମେ ଯଦି ଭାବ ବେଲେ